ଶୁନ, ଶୁନ ପିଲାମାନେ, ରଥଯାତ୍ରା ଆଉଛେ ହୋ, ମାଲ୍ ମାନେ ଫସାମା, ହଁ। ଶୁନ, ଶୁନ ଟୁକେଲ ମାନେ, ଆମ ଗାଁର ପିଲାମାନେ ରଥଯାତ୍ରା ଦେଖି ଯିବା ବାହାନାତି ଲାଇନ୍ ମାରି ଯିବେ ହୋ, ମନେ କରିଥିବ। ଶୁନ, ଶୁନ ପିଲାମାନେ, ଇ ରଥଯାତ୍ରା ଆଏଲାନେ ହୋ, ପେଣ୍ଟ ସାର୍ଟ ମାନେ ଘିନଲ ନେ କି ନି ଯେ? ମୁଇଁ ତ ଇ ଡାଲ୍ ପତର୍ ପିନ୍ଧି କରି ବି କାମ୍ ଚଲେଇ ଦେମି, ତମେ ଦେଖ। ହଁ। ଶୁନ, ଶୁନ ଟୁକେଲ ମାନେ, ଆଘେ ଗାଡ଼ି ପଛେ କାର୍, ଆର୍ ରଥଯାତ୍ରା ଥି ଯେତେକ୍ ମେକଅପ୍ ବାଲି ମନକେ ମୋର୍ ନମସ୍କାର। ହଁ। ଶୁନ, ଶୁନ ମୋର୍ ମାମୁଁ, ତମର୍ ଟୁକେଲ୍ କେ କହିଦେବ, ଫୁକାଟେ ଘିନିଦେମି। ହଁ। ରଥଯାତ୍ରା ଦେଖି ଯିବୁ ପୁତା? ହଏ ଗୋ। କେନ୍ ଗାଁ ଯିବୁ ପୁତା? ଚାଲ୍ ଶଲାକା, ଫୁକା ଘିନମୁ ନି ହେଲେ।